ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ନମିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍‌କେ। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ। ଆଉ ମୁଇଁ ବି ଭଲରେ ଅଛେଁ। ଆଉ ଏଇଟା ମୁଇଁ ରାନ୍ଧୁଥିଲି, ଅମୃତଭଣ୍ଡା ତରକାରୀ କରୁଥିଲି। ମୁଇଁ ଏଇଟା ଚୁଲ୍ହି ରାନ୍ଧୁଥିଲି। ଆର୍ ମୁଇଁ ପୁରା ଷ୍ଟାର୍ଟିଂନୁ ଦେଖେଇ ନାଇଁ ପାରି, ଅଧାନୁ ଦେଖେଇଛେଁ, ବେଲେ କିଛି ମାଇଣ୍ଡ ନାଇଁ କରବେ। ଆଉ ଏଇଟା ମୁଇଁ ଅଲଗେଇ ନଉଥିଲି ଟିକେ। ଦେଖୁନ୍, ହେଇଗଲାନ। ଆରୁ ମୁଇଁ ଦେଖି ଯାଇଥିଲି ଗୋବର୍ଦ୍ଧନ ପୂଜା ଦେଖି, ବେଲେ ସେନୁ ଲେଡ଼ିଜ୍ କୀର୍ତ୍ତନ ହଉଥିଲା, ବେଲେ ସେଟା ବି ସୁଟିଂ କରିଛେଁ, ବେଲେ ଟିକେ ଦେଖେଇ ନେଇଛେଁ, ସେଟା ମାନେ ବି ଟିକେ ଦେଖିବେ। ଆଉ ମୋର୍ ନନ୍ଦ ଘରେ ବି ଆସିଥିଲି ଦଶରା ମାସେ, ବେଲେ ସେଟା ବି ସେ ମୋର୍ ନନ୍ଦ, ମୋର୍ ନନ୍ଦିଆ ଭାଇ, ମୋର୍ ଭଞ୍ଜା ଖାନା ପିନା କରୁଥିଲେ। କେନ୍ତା ମୋର୍ ଭଞ୍ଜା କରସନ୍ ଯେ ବି ଟିକେ ଦେଖିବେ। ଆଉ ଏଇଟା ମୁଇଁ ଚେକ୍ କରୁଥିଲି ସିଝଲାନ କେନି ବୋଲି, ଅମୃତଭଣ୍ଡା ଟିକେ ବହୁତ ସିଝସି କିନି, ବେଲେ ହେଟା ଦେଖଉଥିଲି। ଆର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ଫ୍ରେଣ୍ଡସ୍ କିନି, ଲାଇକ୍‌ଟେ କରବେ, ସେୟାର କରବେ ଆର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଏଇଟା ହେଇଗଲାନ। ଆର୍ ଯେତ୍କି ବି ତାର୍ ମାନେ କିନି ଦେଖୁଛନ୍, ଆରୁ ଭିଡ଼ିଓ ଯେତ୍କି ବି ଦେଖୁଛନ୍, କମେଣ୍ଟ କରୁଛନ୍, ତାକୁ ବହୁତ ସାରା thank you. Reply ଟିକେ ଦେଇ ନାଇଁ ପାରବା। ତ ଏନ୍ତା ମୋର୍ ଭିଡ଼ିଓ ସବୁବେଲେ ଦେଖୁଛନ୍ ଫ୍ରେଣ୍ଡ, ମତେ ଏନ୍ତା ଭଲ୍ ଭଲ୍ କମେଣ୍ଟ ମାନେ କରୁଥାଉନ୍। ହେଇଗଲାନ ତୁନ୍। ଆଉ ମୁଇଁ ଆଉ ବି ତୁନ୍ ମାନେ ରାନ୍ଧିଥିଲି, ବାକି ନାଇଁ ଦେଖେଇ। ଏଇଟା ମୋର୍ ନନ୍ଦ ଘରେ ଖାନା ପିନା ବି କରବେ, ତାକର୍ ମାଇ ପିଲା ଖାଇବେ ବେଲେ କେନ୍ତା କଥାବାର୍ତ୍ତା ଲାଗୁଛନ୍ ଟିକେ ଦେଖୁନ୍। ତାରପରେ ଏନୁ ମୋର୍ ଭଞ୍ଜା କହୁଥିଲେ ହାଏ କର ବୋଇଲି ଯେ ମୋର୍ ବାପା କରବା ଯେ ବୋଇଲି, ଆର୍ କେନ୍ତା ଦେଖୁଛନ୍ ଦେଖ। ସବୁ ତୁନ୍ ଶାଗ୍ ଇଆଡ଼େ ସିଆଡ଼େ କରି ନଉଛନ୍। ଆଉ ଏଇଟା ଦେଖ କେନ୍ତା କେଚକେଚା କରୁଛନ୍ ଯେ ମୋର୍ ଭଞ୍ଜା ବହୁତ ଖୁଜ୍ ଖୁଜ୍ ହେସନ୍। ଆମର୍ ଘରକେ ଆଇଲେ ବି ଘାଏ ଥାବେ ନାଇଁ ରହନ୍। ଉପରକେ ଚଘି ଯାଉଥିବେ, ଉତରି ଯାଉଥିବେ। ଏଇଟା ମୋବାଇଲର ଲାଗି। ଏଇଟା ସେ ଆମର୍, ଏଇଟା ଆମର୍ ଗୁଟେ ଦିଅରର୍ ପୁଅଟେ। ସବୁବେଲେ ଦୁହି ପଟ ଲାଗିଛନ୍ ନ, ହେଟା ହାଏ କରୁଛେ ସେ ଆମର୍ ବାବୁ ବି। ମୋବାଇଲର ଲାଗି ସବୁବେଲେ ସାଙ୍ଗେ ସାଙ୍ଗେ ଅଛନ୍ ନ, ଆର୍ ମୋବାଇଲ ଦେଖୁଛନ୍, ଗେମ୍ ଖେଲୁଛନ୍ ନ ସବୁବେଲେ। ଆର୍ ଇନୁ ଶାଗ୍ ବି ରନ୍ଧା ହେଇଥିଲା, ଅମୃତଭଣ୍ଡା ତରକାରୀ କରାହେଇଥିଲା, ପୁଟଲ୍ ଭଜା ହେଇଥିଲା, ଆଉ କାଣା ଫେର୍ ଗୁଟେ କାଣା କରାହେଇଥିଲା ବାଗି ଲାଗୁଛେ। ଆଉ ତଥାପି ଫେର୍ ଇଟା ସୁଖା ଝୁରି ହେଣ୍ଡୁଆ କରି କାଣା ଚିଟକା ଚୁଟକି କରୁଥିଲେ। ଆରୁ ଖୁବ୍ ଏନ୍ତା ଦଶରା ମାସେ ଆସିଥିଲେ, କେନ୍ତା ଆକ୍ସନ୍ ମାନେ କରୁଛନ୍ ମୋର୍ ଭଞ୍ଜା ବି ଟିକେ ଦେଖୁନ୍। ବହୁତ ପୁରା ନଟଖଟ ଛୁଆଟି। ସମକୁ ପୁରା ମାରି ପିଟି କରି ଖାଇ ନେସନ୍ ଗାହେକେ। ବହୁତ ଟିକେ ରାଗିଅନ୍। ବାକି ବୁଝିଥିଲେ ବହୁତ ଭଲ୍, ନାଇଁ ବହୁତ ଖରାପ୍। ତ ମୋର୍ ଭଞ୍ଜା କେନ୍ତା ଅନ୍, ମୋର୍ ନନ୍ଦ, ମୋର୍ ନନ୍ଦିଆ ଭାଇ ସମସ୍ତେ କେନ୍ତା ଅଛନ୍, ସେଟା ବି କମେଣ୍ଟ କରିକିରି କହେବେ, ଭଲ୍ ଲାଗ୍ବା ବେଲେ। ଆଉ ଏଇଟା ମୋର୍ ନନ୍ଦ ବି ଖାଇ ବସିଥିଲେ, ଲାଜେ ହେଇଯାଉଥିଲେ ଟିକେ ଭିଡ଼ିଓ କରିଥିଲି ବେଲେ। ତ ଫ୍ରେଣ୍ଡସ୍, ମୁଇଁ ତ ଭିଡ଼ିଓ ବନେଇ ନା ପାରବାର୍ ଜଲ୍ଦି ଜଲ୍ଦି। କାଣା ଭାବୁଛୁ ରେ ବାବୁ ତୁଇ? ବେଲେ କିଛି ଯଦି ଭୁଲ୍ ହେଉଥିବା ବେଲେ କ୍ଷମା କରିନେବେ। ଆରୁ ବେଲ୍ ଆଇକନ୍‌କେ ପ୍ରେସ୍ କରିନେବେ ଯେ ଯେନ୍ଟା ବି ମୁଇଁ ଭିଡ଼ିଓ ବନାମି ଆପଣମାନଙ୍କର୍ ନିକେ ଯିବା। ତ କୀର୍ତ୍ତନ ଟିକେ ଦେଖୁନ୍।